ମୁଇଁ ମହେଶ ପଣ୍ଡା, ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନକୁ ସ୍ୱାଗତ କରୁଛେ। ଆଜିର ଚର୍ଚ୍ଚାର ବିଷୟ ସାଟୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ନୂଆପଡ଼ା ଉପନିର୍ବାଚନର ଫଳାଫଲ କାଣା ହେବା? ଚାତକ ପକ୍ଷୀ ବାଗିର ପବ୍ଲିକ ଯେନ୍ ଅନେଇ କରି ବସିଛନ୍, ସତ୍ କହେଲେ ଛାତି ଫାଟେର ଟିମ୍ର ଅନବରତ ପରିଶ୍ରମ, ଆମର ଗୁଟେ ସର୍ଭେ ଚାଲିଥିଲା, ସେହି ଫଳାଫଲ, ସମ୍ଭାବ୍ୟ ଫଳାଫଲ ଆପଣମାନଙ୍କର ସାମ୍ନାରେ ଆମେ ରଖୁଛୁ ଯେ ଯେନ୍ ଲୋକ ଦିନେ 2 ଦିନ, 10 ଦିନ, 15 ଦିନ ନାଇଁ ଆଜ୍ଞା, ଦିନକେ ଛାଡୁନ୍, ମାସକେ ଛାଡୁନ୍, ବରଷ, 2 ବରଷ, 10 ବର୍ଷର କଥା ନୁହେଁ ସେ ମୋର ପ୍ରିୟ ଦର୍ଶକ ବନ୍ଧୁ, 24 ବରଷ ତକ୍ ଯେନ୍ ଜନତା ଜନାର୍ଦ୍ଦନ ଆସ୍ଥା ବିଶ୍ୱାସ ପ୍ରକଟ କରିକରି ବିଜୁ ଜନତା ଦଲକେ ଓଡ଼ିଶା ପ୍ରଦେଶରେ ସରକାର ବନାବାରର ମୌକା ଦେଇଥିଲେ, ଲୋକଙ୍କର ବିଶ୍ୱାସ ନେ ହେଇପାରଲା ବୋଲିକରି ଆଜ୍ ବିଜେପିକେ ବସେଇଛନ୍ ଓଡ଼ିଶା ପ୍ରଦେଶର ଜନତା ରୂପୀ ଜନାର୍ଦ୍ଦନ। ଯେ ଆପଣମାନେ ବିଚାର କରୁଥିବେ, ଏତ୍କି ବେଲୁ ଏକ୍ଜିଟ୍ ପୋଲ୍ ଦେବାରଟା ଭଲ୍ ହେବା କି ଖରାପ ହେବା, ସେଟା ତ ଆପଣମାନେ ବିଚାର କରବେ। କିନ୍ତୁ ସତ୍ କଥା ମନ୍ଦିର ଉପରେ ଅଛୁ, ନିରାଟ ସତ୍ୟ କଥା ଆପଣମାନଙ୍କର ସାମ୍ନାରେ ରଖୁଛୁ ଆମେ ଯେ ଟୋଟାଲ ପଶ୍ଚିମ ଓଡ଼ିଶାର ବିଜୁ ଜନତା ଦଲର ସମସ୍ତ ନେତାମାନଙ୍କର ସାଙ୍ଗେ ପାର୍ଟି ସୁପ୍ରିମୋ ଆଲୋଚନା କଲେ, ଆର୍ ଶେଷକେ ଗୁଟେ ନାରୀକେ ବଳିର ବକରା ବନେଇକରି ପଠାଗଲା ନୂଆପଡ଼ା ଉପନିର୍ବାଚନକେ। ବିଜୁ ଜନତା ଦଲ ସବୁବେଲେ କହେତେ ଲେଇଛେ ଯେ ଗାଁକୁ କାମ ଆର୍ ମାକୁ ସମ୍ମାନ, ବଳିର ବକରା ବନାବାରଟା ଗୁଟେ ନାରୀକେ, ଇଟା ବିଜୁ ଜନତା ଦଲର ଗାଁକୁ କାମ ଆର୍ ମାକୁ ସମ୍ମାନ ଏ କେଁ? ଯେନ୍ ବ୍ୟକ୍ତି ନିଜର ନିର୍ବାଚନ ମଣ୍ଡଳୀ ଭିତରେ 30-30 ହଜାର ଭୋଟରେ ହାର ସ୍ୱୀକାର କରିଛନ୍, ସେଟା ଫେର ବିଚାର କରୁନ୍, 24 ବର୍ଷର ଶାସକ ଦଲର ମନ୍ତ୍ରୀ ଦାୟିତ୍ୱରେ ଥିବାର ସେହି ମ୍ୟାଡମ 30,000 ଭୋଟ ମାର୍ଜିନରେ ପରାସ୍ତ ହେଇଛନ୍ ନିଜର ନିର୍ବାଚନ ମଣ୍ଡଳୀରେ, ନିଜର ଘରେ। ସେ ଲୋକ ଯାଇକରି ନୂଆପଡ଼ାରେ ଠିଆ ହେବାରଟା ବଳିର ବକରା ନୁହେଁ ସେ ତ ଆର୍ କାଣା, ଆପଣମାନେ ବିଚାର କରୁଥିବେ ଯେ 30,000 ଭୋଟରେ ଯେନ୍ ବ୍ୟକ୍ତି ହାରିକରି ନୂଆପଡ଼ା ଗସ୍ତକେ ଯାଇକରି ମୋର ମାମୁଁ ଘର ବୋଲିକରି ସେନୁ ନିର୍ବାଚନ ଲଢୁଛନ୍। ତମକୁ ତ 24 ବରଷ ତକ୍ ଆସ୍ଥା ଭାଜନ କରି କରି ପବ୍ଲିକ ବସେଇଥିଲେ, ଆସନ ଦେଇଥିଲେ, ନାଇଁ ତୁଲେଇ ପାରଲ, ସେ ଦାୟିତ୍ୱକେ ବୋଲିକରି ପ୍ରତ୍ୟାଖ୍ୟାନ କରିଛନ୍ ଜନତା। ସେହି ଲୋକ ଯେନ୍ ମାନେ ମୁଡ ଉଠେଇ କରି କହୁଥିଲେ ଯେ ଭୁଲ ବଶତଃ ଲୋକ ବିଜେପି ସରକାରକେ ଦେଇ ନେଇଛନ୍, ଆଜି ବି ଯଦି ନିର୍ବାଚନ ହଏ ଆମେ 100ଟା ସିଟ୍ ଉପରେ ଜିତମୁ। ସେହି କଥାର ଟ୍ରେଲ ସ୍ୱରୂପ ଆମେ ତ ସିଧାସଳଖ କହେମୁ ଆଜ୍ଞା, ଯେ ଥିଲେ ରାଜେନ୍ଦ୍ର ଢୋଲକିଆ, ଆମର ନୂଆପଡ଼ା ନିର୍ବାଚନ ମଣ୍ଡଳୀର ଏମଏଲଏ ଥିଲେ, ସେ ଜଣେ ମହାନ ବ୍ୟକ୍ତିତ୍ୱ ଥିଲେ, ତାକର ଅମର ଆତ୍ମାର ସଦ୍ଗତି କାମନା କରୁଛେ ମୁଇଁ। ଯେ ତାକର ବ୍ୟକ୍ତି ବିଶେଷକେ ଦେଖିକରି ନୂଆପଡ଼ା ବାସିନ୍ଦା ଭୋଟ ଦଉଥିଲେ, ବିଜୁ ଜନତା ଦଲକେ ଦେଖିକରି ନୁହେଁ ସେ ଆଜ୍ଞା। କାଁ କରି ବୋଇଲେ ପହଲା ସେ ସ୍ୱାଧୀନ ପ୍ରାର୍ଥୀ ହେଇକରି ଜିତିଥିଲେ। ବିଜୁ ଜନତା ଦଲ ବଳିର ବକରା ବନେଇଛେ ମ୍ୟାଡମକୁ। ଆର୍ ଇ କଥା ଆମେ କହୁଛୁଁ ଆଜ୍ଞା ଯେ ବଡ଼ କର ନୂଆପଡ଼ା ବାସୀ ଯେ ତମର ନିକେ ମ୍ୟାଡମ ଯାଇଛନ୍, ନିଜର ନିର୍ବାଚନ ମଣ୍ଡଳୀରେ କଲେଜର ଗୁଟେ ଦୁର୍ଘଟଣା ସ୍ଥଳକେ ଯାଇକରି ନିଜର ପାୱାର ପୋଜିସନ ବଳରେ ସତ୍ତାଧୀଶ ହେଇକରି ସତ୍ତାର ଆସନର ଲାଲଚରେ ରହିକରି ଗର୍ବରେ ସେ କହୁଥିଲେ, ବଡ଼ କର ଇ ଜାଗାକେ ମୁଇଁ ଆଇଛେଁ ବୋଲିକରି। ଯେ ବିଜୁ ଜନତା ଦଲ 24 ବରଷ ପରେ ଯେନ୍ ପବ୍ଲିକ ପ୍ରତ୍ୟାଖ୍ୟାନ କରିଛନ୍, ନିଜର ଗର୍ବ ଆର୍ ଅହଙ୍କାର ବଳରେ ପ୍ରତ୍ୟାଖ୍ୟାତ ହେଇଛନ୍ ସେମାନେ ଆଜ୍ଞା, ନିଜର ଲାଗି ନିଜେ ହାରିଛନ୍। ଆର୍ ଇହାଦେ ଆମେ ସାମାନ୍ୟ ଗୁଟେ ପୋଷ୍ଟ ଛାଡ଼ି ନେଲେ ଦେଖୁନ୍, କେନ୍ ପୋଷ୍ଟ ଛାଡ଼ିଥିଲୁ ଆର୍ କାଁ ବୋଲିକରି ହୁଡ଼ିଛନ୍ ଦେଖୁନ୍ ଆଜ୍ଞା, କାଁ ବୋଲିକରି ହୁଡ଼ିଛନ୍ ଦେଖୁନ୍। ଗୁଟେ ଭାଇଟେ କମେଣ୍ଟ କରିଛନ୍ ଯେ ଭାରତୀୟ ଜନତା ପାର୍ଟି, ଇଟା ଲିଖିକରି ରଖୁଛୁ, ସ୍କ୍ରିନଶଟ ନଉଛୁ, ଭାରତୀୟ ଜନତା ପାର୍ଟି ଯଦି ହାରିଗଲା ନଙ୍ଗଲା ହେବ କାଁ ବୋଲିଛନ୍। ମନ୍ଦିର ସାମ୍ନାରେ ଗୁଟେ ଜବାନ ଦଉଛେ, ଆଜକା ମହେଶ ପଣ୍ଡା ଜବାନ ଦଉଛେ, ଭାରତୀୟ ଜନତା ଦଲ ଯଦି ହାରିଗଲା ଜୀବନ ଭର ଆର୍ ମେଛା ନାଇଁ ରଖେ ଆଜ୍ଞା। ମେଛାକେ ଗୁଟେ ଅର୍ରା ପିଲା ତାର ତାଜ ବୋଲିକରି କହେସି। ମୋର୍ କ୍ୟାମେରା ସାମ୍ନାରେ ମେଛା ରଖାମି, ଇଟା ଆପଣମାନକୁ ମୁଇଁ କହି ନଉଛେ, ଇଟା ମୋର୍ ଗର୍ବ ନୁହେଁ ସେ ଆଜ୍ଞା। ଯେନ୍ ମାନେ ବି ଗଲତ ବୁଝୁଛନ୍, ମୁଇଁ ହାତ ଯୋଡ଼ିକରି କ୍ଷମା ମାଗୁଛେଁ। ବିଷୟ ଇଟା ଉଠୁଛେ, ଆପଣମାନଙ୍କର 24 ବର୍ଷର ଶାସନ କାଳର ରିଜଲ୍ଟ ଓଡ଼ିଶା ପ୍ରଦେଶର ଲୋକ ଦେଖି ସାରିଛନ୍, ଜାନି ସାରିଛନ୍, ବୁଝି ସାରିଛନ୍ ଯେ ଯେନ୍ ଲୋକ ମନ୍ତ୍ରୀ ପଦ ପାଇକରି ଦୁଇଥର ତିନ୍ ଥର ଏମଏଲଏ ହେଇକରି ଯେନ୍ ପ୍ରକାରର ବ୍ୟବହାର ପ୍ରଦର୍ଶନ କରିଛନ୍, ଯେନ୍ ପ୍ରକାର ଜଙ୍ଗଲ ଜମି ଲୁଟିଛନ୍, ଯେନ୍ ପ୍ରକାରର ଲୋକକୁ ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍, ଆର୍ ଯେନ୍ ପ୍ରକାରର ବିକାଶ କରିଛନ୍, ପବ୍ଲିକ 30,000 ଭୋଟରେ ପ୍ରତ୍ୟାଖ୍ୟାନ କରିଛନ୍ ଅତାବିରା ନିର୍ବାଚନ ମଣ୍ଡଳୀ। ସେ ଲୋକ ଯାଇକରି ଇହାଦେ ନୂଆପଡ଼ାର ଲୋକକୁ ଭକୁଆ ବନାବାର ବୁଦ୍ଧି କରୁଛନ୍। କେନ୍ ପ୍ରକାରର ବିକାଶ କରିଛନ୍ ଲୋକ ଦେଖି ସାରିଛନ୍, କେନ୍ ପ୍ରକାର ଉନ୍ନତିକରଣ କରିଛନ୍ ଆପଣମାନଙ୍କୁ ଦେଖି ସାରିଛନ୍। ଆର୍ ଲୋକଙ୍କର ଆସ୍ଥା ବିଶ୍ୱାସ ଭାଜନ ହେଇକରି ଯେନ୍ ଭାରତୀୟ ଜନତା ପାର୍ଟିକେ ଦେଇଛନ୍, ତାର ଫଳାଫଳ ସୁନିଶ୍ଚିତ ପବ୍ଲିକ ରଖବେ। ଆପଣମାନେ ସମୟକେ ଅପେକ୍ଷା କରୁନ୍, ନିଶ୍ଚିତ ହିସାବେ ଏକ୍ଜିଟ ପୋଲ ରିପୋର୍ଟଟା ସିଓର ସିଓର ଆପଣମାନଙ୍କର ସାମ୍ନାକେ ଆଏବା। ଯେନ୍ ଦିନେ ଫଳାଫଳ ଘୋଷଣା ହେବା, ସେ ଦିନକେ ଆମେ ଟାକି କରି ଅଛୁ। ଆପଣମାନେ ବି ଅପେକ୍ଷାରେ ରହୁନ୍ ଯେ ଆମର ଅନବରତ ପରିଶ୍ରମ କଲାର ରିପୋର୍ଟ ଇଟା ଆମେ ଦଉଛୁ। କେନ୍ସି ପାର୍ଟିକେ କି କେନ୍ସି ବ୍ୟକ୍ତି ବିଶେଷକେ ଉଚା ନିଚା ଦେଖାବାର ଆମର କର୍ତ୍ତବ୍ୟ ନୁହେସେ ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ଇତାକର ଯେନ୍ କୁକର୍ମ କରିଛନ୍, ସୋର କରେଇ ନେବାରକେ ଚାହୁଁଛେ ବିଜୁ ଜନତା ଦଲକେ। ଆମର ବିଜେପୁରର ଉପନିର୍ବାଚନ ଅର୍ଥବଳ, ଧନବଳ, ବାହୁବଳ, ଝାରସୁଗୁଡ଼ାର ଉପନିର୍ବାଚନ ଅର୍ଥବଳ, ଧନବଳ, ବାହୁବଳ, ଯେନ୍ଟା ଗୁରୁ ହେଇକରି ଶିକ୍ଷାଦାନ ଦେଇଛ, ଆରେ ଢେଲଟେ ମାରଲେ ପଥରଟେ ଥିସି, ଇହାଦେ ସେଟା ତମର ମୁଡ ଉପରେ ପ୍ରୟୋଗ ହଉଛେ। ହାରବାରଟା ତ ସୁନିଶ୍ଚିତ ହେ। ତାପରେ ଜାନବ ଯେ ଜନତାକେ ଜନାର୍ଦ୍ଦନ ବୋଲିକରି ଯେନ୍ ଆଖ୍ୟାଟେ ଦେଇଛ, ସେହି ଜନତା ରୂପୀ ଜନାର୍ଦ୍ଦନ ତମର ମାନଙ୍କର ବିଚାର କରବା। ଯଦି ସତ୍ ଦିଗେ ଥିବ, ଜିତି କରି ଆଏବ। ଗାନ୍ଧାରୀ ଯେନ୍ତା ଦେଇଥିଲା ତାର ପୁଅକେ, ଅକ୍ଷୟ ହେଉ ପୁଣ୍ୟ ଜଗତେ, ଧର୍ମର ହେଉ ଜୟ। ସତେ ଧର୍ମେ ଥିବାର ଲୋକ ଆଗକେ ବଢ଼ସି, ଆର୍ ଯାହାର ସାଙ୍ଗେ ଧରମ ନେ ଥାଏ ସେ କେଭେ ଆଗକେ ବଢ଼ି ନାଇଁ ପାରେ। 24 ବରଷ ତକ ଯାହା ପାରିଛ କରିଛ, ଦିନ ନେବା ଖୁଲି କରି କହି ନଉଛେ ମୁଇଁ ଯେ ବିଜୁ ଜନତା ଦଲ ବିଲୀନ ନାଇଁ ଯିବା। ଇତିହାସରେ ଲୋକ ପଢ଼ବେ ଯେ ବିଜୁ ଜନତା ଦଲ ବୋଲି ଗୁଟେ ଦଲ ଥିଲା ବୋଲି କରି ସମୟାକେ ଟାକିଥନ୍। ଆମେ ବି ଅପେକ୍ଷା କରିଛୁ ନୂଆପଡ଼ା ଉପନିର୍ବାଚନର ଫଳାଫଲକେ। ଆପଣମାନେ ସେତକି ବେଲ ତକ ଟାକି କରି ରହୁନ୍। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।